ନି, ହାଡ଼େ କରବେ। ରେଡି? ହଁ, ଚାଲନା ନା, ହଁ, ଚାଲନା। ଚାଲନା ନା ହୋ। ହଁ, ହଁ। କେହି କିଛି ନି କହେବେ, ହେଲା? ହଁ। ନମସ୍କାର। କଟାବାଞ୍ଜି କେବି କଲେଜ ପ୍ରାଙ୍ଗଣ। ଇଆଡ଼େ ଟିକେ ଦେଖେଇ ଦଉନ୍। କଟାବାଞ୍ଜି କେବି କଲେଜ ପ୍ରାଙ୍ଗଣ, ଏନେ କାଲି ବିଜେଡିର ଆସବେ ପାଣ୍ଡିଆନ, ଭିକେ ପାଣ୍ଡିଆନ। ଆପଣମାନେ ଜାଣିଛନ୍, ଯେନ୍ମାନେ ପାଠୁଆ ଲୋକ୍ ପାଠ ପଢ଼ିଛନ୍, ସେମାନେ ଜାନବାର କଥା କି ଗୋଟେ ଏଜୁକେସନାଲ ଇନଷ୍ଟିଚ୍ୟୁଟ, ଯେନେ ପିଲାମାନଙ୍କର ଭବିଷ୍ୟତ ଗଢ଼ା ହେସି, ସେହି ପ୍ରାଙ୍ଗଣରେ କାଲକେ ଯେତେବେଲେ ପିଜିର ଆଉ +3ର 9:30ରୁ 4:30 ଭିତରେ ଏକ୍ଜାମ ଅଛି, ସେହି ସମୟରେ ଇନେ ମିଟିଂ ହେବା। ଆଉ ମିଟିଂ ହେଲା ବେଲେ, ଯେତେବେଲେ ଇନେ ମିଟିଂ ହଉଥିବା, ଇନେ ମାଇକ୍ ମାନେ ବାଜବା। ପିଲାମାନେ ଯେହେତୁ ଏକ୍ଜାମ ଦଉଛନ୍, ପିଲାମାନଙ୍କର ଭବିଷ୍ୟତ ଇନେ ନିର୍ମାଣ ହଉଛେ। ଆଉ ଯେନ୍ଥିରେ ତାଙ୍କର ସ୍ୱପ୍ନ ଦେଖିକରି ଆସିଛନ୍, କିନ୍ତୁ ସେନେ ବିଜେଡି ଦଳର ମିଟିଂ ହଉଛେ। ମିଟିଂ ଯଦି ହଉଛେ ବେଲେ କେନ୍ତା କରି ପିଲାମାନେ ପରୀକ୍ଷା ଦେବେ, ଆପଣ ମାନେ ଜାନୁଛନ୍। ଏନେ ପଢ଼ା ଲିଖା ଲୋକମାନେ ଅଛନ୍, ପାଠୁଆ ମାନେ ଅଛନ୍, ପୁଲିସ ଗାଡ଼ି ଅଛେ, ଦେଖୁଛନ୍ କି ଯେନେ ଯେ ପାଠୁଆ ଲୋକ ଅଛନ୍, ପୁଲିସ ଗାଡ଼ି ଅଛନ୍, ଏତ୍କି ସମସ୍ତେ ଅଛନ୍। ପିଲାମାନଙ୍କର ଏକ୍ଜାମ ଚାଲବା କାଲକେ 9:30ରୁ 4:30 ଭିତରେ। ଆର୍ ଯଦି ଇନେ ବିଜେଡିରେ ମିଟିଂ ହେବା, ବେଲେ ପିଲାମାନେ କେନ୍ତା କରି ପରୀକ୍ଷା ଦେବେ? ଆଉ ପରୀକ୍ଷାରେ ତାଙ୍କର ଭବିଷ୍ୟତ କାଣା ହେବା? ଆପଣମାନେ ମା ବାପା ଯେନ୍ମାନେ ଜାନୁଛନ୍, ପିଲାମାନେ ତାଙ୍କର ଭବିଷ୍ୟତ ନେଇକରି, ତାଙ୍କର ଭବିଷ୍ୟତ ଗଢ଼ବା ଲାଗି ଯେ ଆଏସନ୍, ତ ଭବିଷ୍ୟତ ଇନେ କେନ୍ତା ନିର୍ମାଣ ହେବା ଦେଖୁନ୍। ମୁଇଁ ଖାଲି ଏନ୍ତା ନାଇଁ କହେବାର୍, ଇନର୍ ପ୍ରିନ୍ସିପାଲକେ ପଚରାଲି, ଇନର୍ ଅନ୍ୟାନ୍ୟ ଲେକ୍ଚରର ମାନକେ ପଚରାଲି କି ଏକ୍ଜାମ କେତେବେଲେ ଅଛି। ୟୁନିଭର୍ସିଟିର ଯେହେତୁ ପ୍ରୋଗ୍ରାମ ଅଛି, ତାକର ହାତେ ନାହିଁ। ୟୁନିଭର୍ସିଟିର ଏକ୍ଜାମ ଫିକ୍ସ ଅଛି। ଯେତେବେଲେ ଏକ୍ଜାମ ଫିକ୍ସ ଥିଲା ବେଲକେ ଗୁଟେ ବିଜେଡି ଦଳର କି ସରକାରୀ ଦଳର ହଉ, କଲେଜ ପ୍ରାଙ୍ଗଣରେ ଯଦି ମିଟିଂ ହଉଛେ ବେଲେ ପିଲାମାନଙ୍କର ଭବିଷ୍ୟତ ସହିତ ଖେଲ ଖେଲୁଛନ୍। ଆଗରୁ ବି କହିଛେଁ, ଯେତେବେଲେ ଗାର୍ଲସ ହାଇସ୍କୁଲର ପଛଆଡ଼େ ଗୁଟେ ଖେଲ ପଡ଼ିଆ ଥିଲା, ତାକେ ଇନଡୋର ଷ୍ଟାଡିୟମରେ ବଦଲେଇ ଦେଲେ। ଛୁଆମାନଙ୍କର, ଯେନେ ଗରିବ ଛୁଆମାନଙ୍କର, ସରକାରୀ ଛୁଆମାନେ ଯେନେ ପାଠ ପଢୁଛନ୍, ସେ ଛୁଆମାନଙ୍କର ଭବିଷ୍ୟତ ସାଙ୍ଗେ ଖେଲ ଖେଲୁଛନ୍। ଇନେ ବି ଯଦି ବଡ଼ ବଡ଼ ଲୋକର ଛୁଆ ଯଦି ପଢୁଥିତେ ବେଲେ ଇ ପ୍ରକାର ନାଇଁ କରତେ। ଇଆଡ଼େ ଟିକେ ଆସୁନ୍, ଆମେ ଦେଖେଇ ଦଉଁ। ଏମାନେ କହୁଛନ୍ କି ଆମେ ଯେତେବେଲେ ପିଲାମାନଙ୍କର ଏକ୍ଜାମ ନାଇଁ ଥିବା ସେତେବେଲେ ପରୀକ୍ଷା କରମୁ। ତ ଏକ୍ଜାମ ତ ସକାଲେ 9:30 ବଜେରୁ 4:30 ତକ୍ ଅଛେ, ବେଲେ ମିଟିଂ କେତେବେଲେ ଅଛେ? ଇନେ ମାଇକ୍ ବାଜବା, ଇନେ ଗୀତ ହେବା, ଇନେ ସମସ୍ତେ ହେବା, ପିଲାମାନେ କେନ୍ତା ପରୀକ୍ଷା ଦେବେ? ପାଠୁଆ ଲୋକମାନେ ଚିନ୍ତା କରବେ, ଯଦି ପାଠ ପଢିଥିତେ ବେଲେ ଗୋଟେ ଏଜୁକେସନ ଇନଷ୍ଟିଚ୍ୟୁଟରେ ଏନ୍ତା ନାଇଁ କରତେ। ଏମାନଙ୍କର କଟାବାଞ୍ଜିରେ ବହୁତ ଜାଗା ଅଛେ, ଅନ୍ୟ ଜାଗାରେ ମିଟିଂ କରି ପାରିଥିତେ। ହେଲେ ଦେଖୁନ୍, ଦୁଃଖର କଥା, ଏନେ ମିଟିଂ କରୁଛନ୍ ଆସିକରି ସରକାରୀ ଦଳର, ଯେନେ ସରକାରୀ କଲେଜ, ପିଲାମାନଙ୍କର ଭବିଷ୍ୟତ ଗଢ଼ା ହେସି, ସେ ସବୁ ଭବିଷ୍ୟତକେ ଦୂର କରି ଦେଇକରି, ତାକର ଭବିଷ୍ୟତକେ ଅନ୍ଧାରକେ ଠେଲି କରି କାଲି ଇନେ ମିଟିଂ ହେବା, ମାଇକ୍ ବାଜବା, ସବୁ ହେବା, ଆର୍ ଇନେ ପରୀକ୍ଷା ଚାଲୁଥିବା। ପିଲାମାନେ କେନ୍ତା କରି ପରୀକ୍ଷା ଦେବେ, ଏଇଟା ଆପଣମାନେ ଚିନ୍ତା କରବେ। ଯେହେତୁ ଇନେ କୋର୍ଟ କଚେରୀ ବୋଲବାଟା କିଛି ନାହିଁ, ଜନତା ହିଁ ଇନର ଅଦାଲତ। ଆମେ ଜନତା ଦରବାରରେ ଏଇ କଥା ରଖୁଛୁଁ। ଆମ୍ ଆଦମୀ ପାର୍ଟି ଆପଣଙ୍କର ଦୃଷ୍ଟିକେ ଆନୁଛି କି ଯଦି ଚିନ୍ତା କରବେ, ଆପଣଙ୍କର ଛୁଆମାନଙ୍କର ଭବିଷ୍ୟତ କାଣା ହେବା। ଆର୍ ଯେନ୍ ମାନେ ପାଠୁଆ ଅଛନ୍ ବୋଲଛନ୍, ପାଠ ପଢିକରି ଯଦି କରୁଛୁଁ ବୋଲଛନ୍, ତାକର ପାଠ ପଢାବା, ତାକର ଡିଗ୍ରୀକେ କେନେ ରଖିଦେଇଛନ୍? ଯଦି ଯେନ୍ ମାନେ କରିଥେ, ତାକର ଛୁଆ ଯଦି ନା ପଢୁଥିତା, ତାରପରେ ବି ମିଟିଂ କରତେ କେଁ? ଆପଣ ମାନେ ଚିନ୍ତା କରବେ। ଆମେ ଆପଣମାନଙ୍କ ନଜରରେ ଆନୁ, ଦେଖେଇ ଦେମୁ ସବୁଆଡ଼େ କି ବିଜେଡି ଦଳର କେନ୍ ପ୍ରକାର ମିଟିଂ ହେବା, ଆର୍ ଏଇନେ ପିଲାମାନଙ୍କର ପରୀକ୍ଷା ଚାଲିଥିବା। ବାରମ୍ବାର କହୁଛୁଁ, ପିଲାମାନଙ୍କର ପରୀକ୍ଷା ଚାଲିଥିବା ସମୟରେ ବିଜେଡି ଦଳର ସରକାରର ପାଣ୍ଡିଆନର କେନ୍ତା ମିଟିଂ କରବେ? ଆମେ ଏଇ କଥାକେ ଆମ୍ ଆଦମୀ ପାର୍ଟି ତରଫରୁ ଇ ମିଟିଂକେ ବିରୋଧ କରୁଛୁଁ। ଆର୍ ଏବେ ବି ସମୟ ଅଛେ, 24 ଘଣ୍ଟା ସମୟ ଅଛେ, ଅନ୍ୟ ଠାନେ ମିଟିଂ କରିପାରବେ। ଆର୍ ପିଲାମାନଙ୍କର ଭବିଷ୍ୟତ ଯେନେ ଗଢ଼ା ଚାଲୁଛେ, ସେ ଭବିଷ୍ୟତକେ ବନାଇ ପାରବେ। ନମସ୍କାର।